ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଆପଣଙ୍କର ପବିତ୍ର। ତ ୱେଲକମ୍ କରୁଛେ ମୋର ନ୍ୟୁ ବ୍ଲଗ୍‌କେ। ତ ଆଶା କରୁଛେ କି ସମସ୍ତେ ଭଲରେ ରୁହ। ମୁଇଁ ପୁରା ଭଲରେ ଅଛେ। ତ ଆଜି ଆମର ପ୍ରୋଗ୍ରାମ ଥିଲା ଚନ୍ଦାହାଣ୍ଡି ପାଖର ମୋହରା ଗାଁରେ, ତ ସେଟା ବର୍ଷା ଯୋଗୁଁ କ୍ୟାନସଲ୍ ହେଲା। ତ ଏବେ କର୍ମା ଆଜି ସେ ଗାଁନେ ରିଟର୍ନ ପ୍ରୋଗ୍ରାମ କରବା ବୋଇଲେ, ତ ସେନେ ଆଜି ହେବା ଆମର ପ୍ରୋଗ୍ରାମ। ତ ଏଇଟା ଆମର ଆଜି ନେ ଶୋଇକିନା ରହିଗଲେ, ତ ବର୍ଷା ତ ବେଶୀ ହେଲା ଗାଇସ୍। ଦେଖ, ଆଜି ନେ ହଲ୍ ଦେଖି ଦିଅନ୍ କେନ୍ତା ଅଛେ। ତ ସମସ୍ତେ ନେ ଆମର ଟିମ୍ ପାର୍ଟି ତ ଏନେ ନାଇଁ ନା, କିଏ କିଏ ଅଛନ୍ ତ ତମକେ ଦେଖାମି। ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ଲାଗି ରୁହ। ତ ସରି ମାଗୁଛେ, ଯାହାକି ବେଶୀ ଦିନ ହେଇଗଲା ଭିଡ଼ିଓ ମାନେ ନି ଆସବା ମୋର ଚ୍ୟାନେଲରେ। ତ ଚାଲ, ଆଗେ ଆଗେ ଅପଡେଟ୍ ମାନେ ଦଉଛେ, କାଣା କାଣା କର୍ମା, କାଣା କାଣା କର୍ମା। ତ ଚାଲ, ବ୍ଲଗ୍ ନେ ଲାଗି ରୁହ। ତ ଫ୍ରେଣ୍ଡସ୍, ଇଟା ଆମକେ ଇଟା ରେଷ୍ଟ ରୁମ୍ ଦିଆ ହେଇଥିଲା। ତ ରାତି ନେ ଏନେ ଆମେ ଅଟକଲୁ ଆର୍ ଏନେ ଶୋଇଲୁ। ଆଉ ବାକିଟା ଆମେ କିନି କିନା ଯାଇଛନ୍, ଗାଧେଇ ପାଧେଇ ଯାଇଛନ୍, ଦେଖିପାରୁଥିବେ। ଆଉ ଇନ ଅଛନ୍, ଶୋଇଛନ୍ ଏନେ। ଆର୍ ଦାଦା ମାନେ କାଣା କାଣା ଦେଖୁଛନ୍। ବବଲୁ, କେନ୍ତା ଅଛ? ଠିକ୍ ଅଛେ ନା, ପ୍ରୋଗ୍ରାମ ନାଇଁ ହେଇଛେ ତ ଆଜି ଟିକେ ବୋର୍ ଲାଗୁଛେ, ବସିଛୁଁ। ତ ଆଜି ହେବା ପ୍ରୋଗ୍ରାମ। ଡିସ୍କସ୍ ଚାଲିଛେ ଦାଦା ମାନଙ୍କର ସାଙ୍ଗେ କେନ୍ତା କର୍ମୁ କାଣା। ଆଉ ଆଜି ପାଗ୍ ବି ମୌସମ ଟିକେ ଲାଗିକରି ଅଛେ। କେନ୍ତା ହେବା ଯେ ଆଗେ ନାଇଁ। ହଏ। ଠିକଣା ବି ନି ନା, ତ ମୌସମ ବି ଦେଖି ପାରୁଥିବେ ତ କେନ୍ତା ଦିଶୁଛେ ସେନେ। ବେଦରା ପାଗ ଅଛେ ଆଜି। ତ ଆମର ତ ସାର୍, ଭଲ ଅଛେ ତ? ଭଲ ଅଛେ। ହ୍ୟାଲୋ ଦର୍ଶକ ବନ୍ଧୁ। ଆପଣଙ୍କ ପରିଚୟ ଟିକେ ଦେଇ ଦିଅନ୍। ଜୟ ଜଗନ୍ନାଥ। ମୋର୍ ନାଁ ସନ୍ତୋଷ କୁମାର ସାହୁ, ମୋର୍ ଘର ଆମପାଣି। ମୁଇଁ ପ୍ରଥମ କରି ଇ ମଖନ୍ ନାଟକେ ଅଭିନୟ କରବାର୍ ଲାଗି ଆସିଛେଁ। ଆଉ ଆପଣ କେଁ ଭୂମିକା କରସନ୍, ସେଟା ଟିକେ କହିଦିଅନ୍। ମୁଇଁ ଇନ ଭୂମିକା କରବାଟା ହଉଛେ ଗୁଟେ ଭିନ୍ନକ୍ଷମ ଭିଲେନ୍। ହଁ। ମାନେ ମାଇଚିଆ ଖଳନାୟକ କରୁଛେଁ। ହଁ। ଆଉ ମୋର୍ କୋ-ଆର୍ଟିଷ୍ଟ ମାନେ ମୋର୍ ସହିତ ଯେନ୍ ମାନେ ରୋଲ୍ କରସନ୍, ସେମାନେ ବହୁତ ଖୁସି ଅଛନ୍। ହଁ। ଆର୍ ମୁଇଁ ନାଇଁ ଜାନିଥି ଯେ ମୁଇଁ ଏତେ ସକ୍ସେସ୍ କରିପାରମି ବୋଲିକରି ରୋଲ୍‌କେ। ବହୁତ ବଢ଼ିଆ ଚାଲିଛେ। ଆର୍ ଇ ଆମର୍ ଇ ମୋହରା ପାଖର୍ ଯେତେ ବି ଦର୍ଶକ ଅଛନ୍, ଆମର୍ ଇ ମଖନ୍ ନାଟକେ ଭଲ୍ ପାଉଥିବା ଦର୍ଶକ ଅଛନ୍, ସମସ୍ତଙ୍କୁ ମୋର୍ ଅନୁରୋଧ ଯେ ଆପଣମାନେ ଆଜି ଆସନ୍, ଫୁଲ୍ ଏନ୍ଜୟ କର୍ମା, ମସ୍ତି କର୍ମା, ଆର୍ ନାଟକେ ପୁରା ଫୁଲ୍ ମସ୍ତି ନେ ନେମା। ଆଉ ଆମ ଟିମ୍‌କେ ଆସିକରି ଖୁସି ଲାଗୁଛେ ତ? ବହୁତ ଖୁସି ଲାଗୁଛେ। ହଉ, ମାନେ ଠିକ୍। ଯେନ୍ ଖୁସିଟା ଆମେ ଆମର୍ ମାନେ କହିବାକେ ନାଇଁ ପଡ଼େ, ଯେନ୍ ଖୁସି ଲାଗୁଛେ ଯେ ମତେ। ଠିକ୍ ଅଛି, ତ ଆର୍ ଦେଖାମା କିଏ କିଏ, ତ ବାକିଟା ଆମର କିନି କିନା ଯାଇଛନ୍। ତ ବେଶୀ ଦିନ ପରେ ବ୍ଲଗ୍ ଭିଡ଼ିଓ ଆସବା, ତ ଚାଲ ଆଗେ ଆଗେ ଅପଡେଟ୍ ମାନେ ଦଉଥିମି। ତ ଫ୍ରେଣ୍ଡସ୍, ଆମେ ଶୋଇଥିଲୁ ଆରୁ ଏବେ ଇଟା ଆସିଛୁ ଆମେ ବନ୍ଧ ଗୁଡ଼କେ ଗାଧି, ଦେଖିପାରୁଥିବେ। ଇନେ ଆମର୍ ପୂର୍ଣ୍ଣ ଅଛନ୍। ପୂର୍ଣ୍ଣ। ହାଇ। କେନ୍ତା ଅଛେ, ଭଲ୍ ଅଛେ ତ? ଭଲ୍ ଅଛୁ। ତ କାଲି ତ ପ୍ରୋଗ୍ରାମ ତ ପେନ୍ ମାରଲା, କ୍ୟାନସଲ୍ ହେଇଗଲା, ଆଜି ହେବାର ଅଛି। ତ ପୂର୍ଣ୍ଣ ଏବେ ଆମର୍ ନୂଆ ନୂଆ ବିବାହ କରିଛନ୍ତି ତାଙ୍କର୍, ଆର୍ ସେମାନେ ଏବେ ଆସିଛନ୍ତି ପ୍ରୋଗ୍ରାମ ଲାଗି। ତ ଇନେ ବସି ତ ବନି କାଦନା। ହଏ। ତ ଚାଲ, ବ୍ଲଗ୍ ନେ ଲାଗି ରହ ଯେ। ଇଟା ସେ ବନ୍ଧ, ଭଲ୍ ପାଣି ଅଛି। ଆଉ ଇଟା ମୁଇଁ ଯାଉଛେ ଗାଧି, ଆଉ ସେନେ ଟୁକୁ ମାନେ ଆମର୍ ଖଳନାୟିକା ଗାଧୁଛନ୍। ଏବେ ମୁଇଁ ଯିମି, ତ ବ୍ଲଗ୍ ନେ ଲାଗି ରୁହ, କାଣା କାଣା କର୍ମା, ତ ଆଗେ ଆଗେ ଅପଡେଟ୍ ମାନେ ମିଲୁଥିବା ଆଉ। ତ ଚାଲ। ତ ଇଟା ଗାଇସ୍, ଦେଖି ପାରୁଥିବେ, ସବ୍ ଆଡ଼େ ଖୋଲା ମେଲା। ଖରା ମାସରେ ବି ପୁରା ବର୍ଷା ହେଇଯାଉଛେ। ଦେଖି ପାରୁଥିବେ, ଇଟା ଖଜୁର ଗଛ ଦୁଇଟା ଅଛି ଇନ। ଆଉ ସେନ ଗାଧୁଛନ୍ ଟୁକୁ, ହାଇ କରିଦିଅ। ଟୁକୁ ଗାଧୁଛନ୍ ସେନ, ଆଉ ଇଟା ମୁଇଁ ଗାଧମି ବି, ରହ ଯାଉଛେ। ତ ଲାଗି ରୁହ, କଣ୍ଟିନ୍ୟୁ କର୍ମା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ଗାଧି ପାଧି କରି ପୁରା ରେଡ଼ି। ଆମେ ଯାଉଛୁ, ଖାନା ଖୁନି ଖାବାର ଅଛି। ଟାଇମ୍ ବି ହେଇଗଲା ନା, 12:30 ପ୍ଲସ୍ ହେଲା ନା। ଆଉ ସେନ ଆମର ପୂର୍ଣ୍ଣ ବସିଛନ୍ ବୋଧେ ଲାଗୁଛେ, ରାସ୍ତା ଦେଖି ପାରୁଥିବେ। ତ ଚାଲ, ଆଗେ ଆଗେ ଅପଡେଟ୍ ମାନେ ଦଉଥିମି, ବ୍ଲଗ୍ ନେ ଲାଗି ରୁହ। ତ ଫ୍ରେଣ୍ଡସ୍, ଇଟା ଆମର ମ୍ୟାନେଜର ଦାଦା ମାନେ ଆଉ ବବୁଲ ମାନେ ଖାନା ପିନା ବନେଇଛନ୍। ଦାଏଲ୍ ଶାଗ୍, ସେନେ ଭାତ ଅଛେ, ଆଉ ଏନେ ଚିକେନ୍ କରାହେଇଛେ। ଆଉ ଏଟା ସେଟା ରନ୍ଧନିଆ ଦେଖି ପାରୁଥିବେ। ହାଇ କରିଦିଅ। ଏ ବବଲୁ, ମନ ଦୁଃଖ ନାଇଁ କଲା କରୁଛ ବାବୁ। ହାଏ, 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 ଅଛେ, ହାଏ, ହାଏ। କେନ୍ ଲଗୁଛ? କମେଣ୍ଟ କର କାଣା ଅଛି। କମେଣ୍ଟ କର ଗାଇସ୍, କାଣା ହେଇପାରେ। ଆଉ ଗୁରୁ, କେନ୍ତା ଅଛନ୍? ଭଲ ଅଛି। ଆଉ କାମ ଦାମ କେନ୍ତା ଚାଲୁଛେ? କାମ ଦାମ କେନ୍ତା ଚାଲୁଛେ? ବଢ଼ିଆ ଚାଲୁଛେ। ବଢ଼ିଆ ଚାଲୁଛେ। ରନ୍ଧା ବଢ଼ା କରୁଛନ୍। ଚିକେନ। ଆଜି ଚିକେନ ହେଇଛେ, ଖାଏମା ଟିକେ। ଦି ଜଣ ଖାନା ମାନେ ବନଉଛନ୍। ତ ଫ୍ରେଣ୍ଡସ୍, ଏନ୍ତା ବ୍ଲଗ୍ ନେ ଲାଗି ରୁହ। ଆଉ ଏଟା ଦେଖି ପାରୁଥିବେ, ଏଟା ବସିଥିଲେ ନା ଖାଇବା ଲାଗି, ଲେକିନ୍ ଖାନା ପିନା ନାଇଁ ବନବାଟା। ତ କଣ୍ଟିନ୍ୟୁ କର୍ମା ଆଗେ। ଆଉ ଫ୍ରେଣ୍ଡସ୍, ଏଟା ଆମେ ଖାନା ଖାଉଛୁ, ଦେଖି ପାରୁଥିବେ। କେଟା ଖାଉଛ ପୂର୍ଣ୍ଣ? ଚିକେନ୍ ଆଉ ଦାଏଲ୍ ହେଇଛେ। ଗୁରୁମାନେ ଷ୍ଟାର୍ଟ କରିଦେଲେ ଖାଇବାଟା, ଏନେ ଦେଖ। ତ ଫ୍ରେଣ୍ଡସ୍, ମୁଇଁ ବି ଖାନା ଖାଇଛି, ତାପରେ କଣ୍ଟିନ୍ୟୁ କର୍ମା ବ୍ଲଗ୍।